ମଧ୍ୟାହ୍ନର ଖବର। ପୁଣି ଦାଉ ସାଜିଲା ଚକଡ଼ା ପୋକ। ବର୍ଷା ନଥିବା ଯୋଗୁଁ ପାଣି ଅଭାବରୁ ଉଜୁଡ଼ି ଯାଇଛି ଫସଲ। ଆଉ ଯାହା ବଞ୍ଚିଥିଲା, ତାହା ବି ଚକଡ଼ା ପୋକ ଯୋଗୁଁ ନଷ୍ଟ ହେବାକୁ ବସିଛି। ଏବେ ଧାର କରଜ କରି ଚାଷ କରିଥିବା ଚାଷୀ ଋଣ ଶୁଝିବା ଚିନ୍ତାରେ ଆତ୍ମହତ୍ୟା କରିବାକୁ ବସିଲାଣି। ଏପରିକି ଅନେକ ଚାଷୀ ଏହି ଚିନ୍ତାରେ ପ୍ରାଣ ମଧ୍ୟ ହରାଇ ସାରିଛନ୍ତି। ଏଭଳି ଘଟଣା ଦେଖିବାକୁ ମିଳିଛି କଳାହାଣ୍ଡି ଜିଲ୍ଲା କେସିଙ୍ଗା ବ୍ଲକ କାଣ୍ଡେଲ ଓ ତୁର୍ଲା ଖମନ ଗାଁରେ। ଫସଲ କ୍ଷତି ନେଇ ବାରମ୍ବାର ପ୍ରଶାସନକୁ ଜଣାଇଥିଲେ ମଧ୍ୟ କେହି ଶୁଣୁନାହାନ୍ତି। ଫଳରେ ବାଧ୍ୟ ହୋଇ ନିଜ ଫସଲରେ ନିଆଁ ଲଗାଇ ଦେଇଥିବା କହିଛନ୍ତି ଅଞ୍ଚଳବାସୀ। ଯଦି ଆଗାମୀ ଦିନରେ ସରକାରଙ୍କ ସହାୟତା ନ ମିଳେ, ତାହେଲେ ଚାଷୀ ନିଶ୍ଚିତ ରୂପେ ଆତ୍ମହତ୍ୟା କରିବାକୁ ବାଧ୍ୟ ହେବେ ବୋଲି ଚେତାବନୀ ଦେଇଛନ୍ତି। ବୁଇ ସାହୁ, ତୁର୍ଲା ଖମନ। ଆଜ୍ଞା, ଆମେ ତ ଉଷ କଷା ସବୁ ଝିଟି କରି ସବୁ ଭୁଏ ଡୁବଲୁ ମନକେ ସବକେ ଜନାନୁ, ସେ ଲୋକମାନେ ଆମର୍ କଥା ନାଇଁ ବୁଝଲେ। ଆରୁ ଆମେ କେନେ ଯୋଗାଯୋଗ ତମର୍ ଲାଗି 18 ଥର ପାଇମୁ ବୋଲିକରି କହେଲେ। ଆରୁ ତ ଆମେ ଦେଖଲୁ ଆମର୍ ହଲ୍, ଗାଏ, ଦାମୁର୍, ଛେଲ୍, ମେଢ଼ା, ଯେତେ ଗାଁ ଗଏଲି ଋଣ୍ ଫୁଣ୍ ଆନିଛୁଁ, ସେନର୍ଟା କେନ୍ ଆଡ଼ୁ ସୁଝମୁ ବେଲୁ, ଆମର୍ ଯିବା ପଛେ ଯାଉ। ଆରୁ ଇଟା କାଣା କାଟ୍ଲେ ହେଲେ ପାଇମୁ କି ଘର୍ କୁଟୁମ୍, ଆମେ 10ଟା 12ଟା କୁଟୁମ୍ ହଉଛୁଁ, ଆମେ ଇନେ ଆର୍ କାଣା ଚଲ୍ମୁ ବୋଲିକରି ଯିବ ପଛେ ହାରି ଦେମୁ ବୋଲୁଛୁଁ ଆର୍ ମାଚିସ୍ ମାରି ଦଉଛୁଁ। ଆଜ୍ଞା, ଆମେ ଜନେଇ ଦେମୁ ନ, ଆର୍ କାଁ କର୍ମୁ? ଆରୁ ଆମକେ କୁଟୁମ୍ ମାରବେ କି ରଖବେ? ଆମେ ଋଣ୍ ବାଲ୍ ଆନିଛୁଁ, ଆମେ କେନଟା ସୁଝମୁ? ଆମେ ପରଜା ଲୋକମାନେ ଆମକେ ନେଇ ଛାଡ଼େ ବୋଲିକରି ଆମେ ସେଥି ମୁଡ୍ଟା ଆମର୍ ଠିକ୍ ନି ରହେବାର୍ ନ। ଆଜ୍ଞା, ଆମକେ ତ ପୁଷବେ ପାଲବେ, ଆରୁ ଆଜ୍ଞା ମାନେ ଅଛେ ବୋଇଲେ, ବଡ଼୍ ଲୋକ୍ ମାନେ ଅଛେ ବୋଇଲେ, ଆମର୍ ସୁବିଧା କରବେ ବୋଲୁଛୁଁ। କରବେ କି ନି କରବେ, ସେଥି ସେ ଡକେଇଛୁଁ ଆରୁ ଇ ବ୍ୟବସ୍ଥା କରିଦେଇଛୁଁ। କାଁ କର୍ମୁ ଆରୁ? ଆମକେ ଠିକ୍ ନିନ, ଆମର୍ ମୁଡ୍ ମାନେ ଗଲା, ଧାନ୍ ଚୁଲ୍ ଆମର୍ ଅଭାବ୍ ହେଇଗଲା ବୋଇଲୁ, କାଣା ଖାଏମୁ ପିଇମୁ? ଆମେ କୁଟୁମ୍ 10ଟା 12ଟା କେନ୍ ଆଡ଼ୁ ପୁଷମୁ ବୋଲିକରି ଆମେ ସେ ବିଚାର୍ କରିଛୁଁ। ସାହୁ, ତୁର୍ଲା ଖମନ, କେସିଙ୍ଗା ବ୍ଲକ। ଆଜ୍ଞା, ଇତି ଆମେ ଧାନ୍ ଆର୍ ପାଏମୁ କି? ହଲ୍କେ ଦେଲେ ପୁଆଲ୍ ବି ହଲ୍ ବି ନେଇ ଖନ୍। ତାପରେ କେଟା କାଣା କର୍ମୁ? ଏଟା ଧାନ୍ ପ୍ରଶାସନକେ ଆମେ ବି ଜଣେଇଥିଲୁ, କୃଷକ ସାଥୀକେ ବାରମ୍ବାର ଆମେ କହୁଛୁଁ ଯେ ଆମର୍ ଗ୍ରାମ ସେବକ ଜଲ୍ଦି ଆସିକରି ଦେଖିଦେବେ ବୋଲିକରି କହିଲେ। ମୁଁ ତାପରେ ପୁଣି ଯାଇଥିଲି କେସିଙ୍ଗା ଅଫିସ୍କେ ଔଷଧ ଆନବାର୍ ପାଇଁ ଯେ ଗ୍ରାମ ସେବକ ଲୋକ୍ ଲେଖେଇ ଆନ, ବାରମ୍ବାର ଦୁଇ ଚାରି ଥର ଔଷଧ ଜିତଲି, ପୁଣି ନେଇ କାମ ଦେଲା କେ ଆପଣଙ୍କ ଏଟା ସାମ୍ନାରେ ଦେଖିଲୁ। ଆମେ ଏଟା ଆଗରୁ ଜାଣିକରି ଏଟା କାଟଲେ ବି ହଲ୍ ପୁଆଲ୍ ଲେଖତ ବୋଲିକରି ଆମେ ଏଟା ଆଖି ଦେବା ପଡୁଛେ ଆରୁ କିଛି ନାଇଁ ଆଜ୍ଞା। ଆମର୍ ଦାବିରେ ଆମେ ଲଗେଇଛୁ ଆଜ୍ଞା। ବିରକ୍ତ ହେଇକରି ଓଡ଼ିଶା ସରକାର ଜାନୁ ଆମର୍ ପରିସ୍ଥିତି କେନ୍ତା ହଉଛି ବୋଲିକରି ଆମେ ସେଥିକରି ଚଲମୁ ବୋଲିକରି ଇଟା କରୁଛୁ। ହତାଶ ହେଇକରି ଏଟାକେ ଆମେ ନିଆଁ ଲଗେଇଦେଲୁ। ତିନ୍ ଥର ଖଣ୍ଡେ ଆଜ୍ଞା। ସାଥୀ ଦେଖି ଆସଲେ, ଖାଲି ଫଟୋ କଲେ ଆର୍ ଯାଇଛନ୍। ଆଉ ଔଷଧ ଆନି ଯାଅ ବୋଲିକରି ଏବେ ଏରା ପରେ ଔଷଧ ମୁଇଁ କହିଲି ତାକେ ଯେ ଏବେ ଔଷଧ ଯଦି ମାରମୁ ବୋଲେ କାଣା କାମ ଦେବା ବୋଲିକରି କହି ପଚରାଇଥିଲି। ଆଗରୁ ନାଇଁ ଆସବାର୍। ଦେଖିକରି 4 ଦିନ ହଉଛେ, 4-5 ଦିନ ହଉଛେ। ସେଟା ସରକାର ଜାନବାର୍ କଥା ଯେ ଚାଷୀମାନେ ଏନ୍ତା ଏନ୍ତା ହେଇଗଲେନ, ମରିଗଲେନ, ଏତ୍କି ଇଟା ପଡ଼ିକରି ବୋଲିକରି ଇଟା ପଦକ୍ଷେପ ନେବା କଥା। ଜଣା ହେଇଛେ ଆଜ୍ଞା, ଗ୍ରାମ ସେବକ। ତାକର୍ଟା କାଣା ଦେଖିକରି ତ ଆପଣ ଯାଇଛନ୍ ଆଜ୍ଞା, ଆରୁ କିଛି ନାଇଁ। ଫେର୍ ଲାଗି ଚାଲିଛେ ପୁଡ଼ବାର୍, ହେନ୍ତି ଧାନ୍ ଏକା କ୍ଷତି ହେଇ ଚାଲିଛେ ଆମର୍ ତୁର୍ଲା ଖମରେ। ବେଲ୍ ଆମେ ହେଲେ କାଁ କର୍ମୁ, ଉଷୋ ପତର୍ ଆମେ କେନେ ପାଏମୁ ଯେ ତମକେ ଯୋଗାଯୋଗ କର୍ମୁ ବୋଲିକରି କହିଲେ। କଳାହାଣ୍ଡିରୁ ଦିଲେଶ୍ୱର ମିଶ୍ରଙ୍କ ରିପୋର୍ଟ, ଜେଏସବି ଟିଭି।